ହ୍ୟାଲୋ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ସରସ୍ୱତୀ ପୂଜାର ହାର୍ଦ୍ଦିକ ଅଭିନନ୍ଦନ ଆପଣମାନଙ୍କୁ ସମସ୍ତଙ୍କୁ। ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍କେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ୱେଲକମ୍ କରୁଛେଁ। ଦେଖୁନ୍, ବଡ଼ାପା ଯାଇଥିଲେ ସକାଲ ସକାଲ ବଜାର, ତ ସେନୁ ଆନିଛନ୍ କେତେ ସାରା ଭେଜିଟେବୁଲ୍ସ। ଆର୍ ବଡ଼ାପା ଏଟା ସ୍କୁଲ ଯିବାର୍ ଲାଗି ରେଡ଼ି ହେଇଗଲେନ, ତ ଏଇନ ମୁଇଁ ସବୁ ପନିପରିବାକେ ସଜେଇ କରି ରଖି ଦଉଥିନି। ଆର୍ ମା ଏଠାନେ, ଆଜି ଆମ ଘରେ ଟିଫିନ୍ ହଉଥିଲା ଚାଉଲ୍ ବରା, ତ ବାହାରେ ବହୁତେ ଲୋକ୍ ବି ଆସିଛନ୍, ଲାଗିଛନ୍, କାମରେ ଲାଗିଛନ୍, ବେଲେ ସେମାନଙ୍କର୍ ଲାଗି ବି ହଉଥିଲା, ଆମର୍ ଲାଗି ବି ହଉଥିଲା। ଆରୁ ଏନ୍ତା ବରାତେ ଆକ୍ଚୁଆଲି ତେତେଲ୍ ଝୋଲ୍ ଚଟନି ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ମତେ। ଆରୁ ସେଥିରେ ମିର୍ଚା ପଡ଼ିଥିବା, ଲେସୁନ୍ ପଡ଼ିଥିବା, ଚଟକି କରି ଖାଇବ, ତାର୍ ଗୋଟେ ଟେଷ୍ଟ ହି ଅଲଗା। ତ ହେନ୍ତା କର୍ମା ଆର୍ ଖାଏମା ବୋଲି ଭାବୁଥିନି। ଏଇନ ମା ସବୁ ବାହାର କରିଦଉଛନ୍, ମୁଇଁ ଦେଇ ଦଉଥିଲି ସେମାନଙ୍କୁ। ଆଉ ଏଇଟା ଚାଲିଲାନ ଆମର୍ କାମ୍ କରା, ଯେନ୍ କହୁଥିଲି ବାହାରେ ଲୋକ୍ ଲାଗିଛନ୍ ବୋଲିକରି। ଏଇଟା ସବୁ ଟେଣ୍ଟ ମରା ହଉଛେ। ଏନ୍ତା ସବୁ ଜିନିଷ୍ ମାନେ ଦେଖିଲେ ପୁରା ବିହାଘର ବିହାଘର ଏନ୍ତା ଲାଗ୍ସି, ବହୁତ ଖୁସି ଲାଗ୍ସି ନା ପୁରା। ଦେଖ, ଏଇଟା ଟେଣ୍ଟ ସାମାନ, ତାପରେ ଇ ଦାଦାଟା ଇନ ଘରେ ସଫା ସୁତର କରୁଛନ୍, ସବୁ ସେଟିଂ କରୁଛନ୍। ତାପରେ ଇନ ସେ ମଟର ବି ଖରାପ ହେଇଛେ ବୋଲେ ସେ ମଟର ବାଲି ବି ଆସିଥିଲେ। ତାପରେ ଏଇଟା ସବୁ ଦେଖ, ଟେଣ୍ଟ ବାଲା, ଇନ ସବୁ ଲୁହାର ଗେଟ୍ ଏଇଟା ତିଆରି ହେଲାନ, ଆର୍ ଏଇଟା ସାଇଡ୍ ୱାଲ୍ ଦେବାର୍ ଲାଗି ବାଉଣ୍ଡ୍ରି ମାନେ କରୁଛନ୍। ଆରୁ ଏଇଟା ସେ ବର୍ଷାନୀର ବଡ଼ମା ଯେନ୍ଟା ମଝିଆ ମା କୁହାହେସି, ସେମାନେ ଯାଉଛନ୍ ଗୁଟେ ବ୍ରତ ଘର, ବେଲେ ବିହା ବ୍ରତ ଦୁଇଟା ଅଛେ, ସେନ୍କେ ଯାଉଛନ୍ ବୋଲେ ମତେ ଡାକୁଥିଲେ ଆ ବୋଲି। ତ ଟୁକେଲ୍ ବିହାଥି ତ କେତେ କାମ୍ ଥିସି, କେତେ ପୁରା ସବୁ ଏଇଟା ହେଲା କିନି, ସେଟା ହେଲା କିନି, ସବୁ ରଖା ଥୁଆ କରା କରି କେତେ କାମ୍। ତ ମା ସେଟା ସବୁ କରୁଥିଲେ ବେଲେ ମତେ କହିଲେ, ସେ ଭାତ ରାନ୍ଧିଥିଲେ ଆଉ ସବୁ ତରକାରୀ ତୁରକୁରା ତୁଇ ରାନ୍ଧ ବୋଲି କହିଲେ ମତେ। ତ ଇନ ଏଇଟା ମୁଇଁ ଆସିଛେଁ ସବୁ ତରକାରୀ ରାନ୍ଧି। ତ ଏଇଟା ମୁଇଁ ମୋର୍ ଷ୍ଟାଇଲ୍ରେ ସବୁ ରନ୍ଧା ବଢ଼ା କରୁଛେଁ, ଯଦି ଭୁଲ୍ ଭୁଲା ହେଲା ବେଲେ ନି କହେବେ କିଛି। ଆଉ ତାର୍ପରେ ମା ହେଟା ସବୁ ଡବା ମାନଙ୍କୁ ସବୁ ଧୁଇ ଧୁଆ କିନା ସବୁ ରଖୁଥିଲେ। ଆଉ ବଡ଼ି ମାନେ ସବୁ ସେଟିଂ କରୁଥିଲେ, କପଡ଼ା ମାନେ ସବୁ ସେଟିଂ କରୁଥିଲେ। ଆର୍ ଟାଇମ୍ ବି ନାଇଁନ, ବହୁତ କମ୍ ଦିନ ଅଛି, ତ ସବୁ କଲେ ଯାକି। ଆରୁ ଆଜି ଯାଇଥିଲା ବର୍ଷାନୀ ବି ସରସ୍ୱତୀ ପୂଜା କରି, ଆର୍ ବଡ଼ାପା ବି ଯାଇଥିଲେ। ଘରେ କିଏ ନି ଥାଇ, ବହୁତଟେ ଲୋକ୍ ବି ଲାଗିଥିଲେ। ଘର୍ ବି ବହୁତ କେଚେଡ଼ା ହେଇଯାଇଥିଲା, ପୁରା ଗୁଣୁଗୁଣା ଉଡ଼ି କରି। ସେଟା ସେ ବର୍ଷାନୀ ଆସ୍ଲା ବେଲୁ ଧୁଉଛେ, ଧୁଉଛେ, ସଫା କରୁଛେ ନ। ହେତ୍କି ସବୁ କଲା ବେଲ୍କେ ତ ବୁଆ ନି କହନ, ଯେତେ ପୁରା ସେ ବିହା ହେବାର୍ ଆଗରୁ ଇ ଲୋକ୍ ବେମାରୀ ହେଇକରି ମରିଯିବ, ଯେତେ କାମ୍ କରବ ଯେ ନି କହନ। ଆରୁ ଟୁକେଲ୍ ବିହାଟା ବହୁତ ଖରାପ୍ ଲାଗ୍ସି ନା ସତେ। ପିଲା ବିହାଟା କେତେ ବଢ଼ିଆ ଦେଖ, ଭୁଆସେନ୍ ଆନବ, ଆଗର୍ ଦିନରୁ ବ୍ରତ ହେବ, ବିହା କରବେ, ତାପରେ ବରାତି ଯିବ, ରିସେପସନ୍ ହେବା, ବୋହୁ ଆଏବା ଘରକେ, ନୂଆ ଲୋକ୍ ଗୁଟେ ସାଙ୍ଗେ ମିଶବ, କେତେ ବଢ଼ିଆ ଲାଗ୍ସି। ଆର୍ ଟୁକେଲ୍ ବିହା ଯେ ସବୁ କରବ, ହଲ୍ଦି, ମେହେନ୍ଦି ସବୁ କରବ, ଲାଷ୍ଟରେ ଟୁକେଲ୍କେ ବଟେଇ ଦେବ, ବହୁତ ଖରାପ୍ ଲାଗ୍ସି ହେଥିର୍ ଲାଗି। ତ ହେ କଥା ଆମେ ହଉଥିନୁ ଇହାଦେ, ସବୁ କର୍ମା କେତେ ବଢ଼ିଆ। ଫେର୍ ଟୁକେଲ୍ ତ ଦେବ ଦେବ, ତାର୍ ସାଙ୍ଗେ ହେତେ ଯୌତୁକ୍ ବି ଦେବ। ହେଟା ତ ସବୁ ଭାବିକରି ଆମେ କଥାବାର୍ତ୍ତା ହଉଥିନୁ। ଆରୁ ସତେ ଟୁକେଲ୍ ବିହା ନି ଯିବାର୍ କଥା, ସମସ୍ତଙ୍କୁ ଇକ୍ୱାଲ୍ ମିଲବାର୍ କଥା, ଇକ୍ୱାଲିଟି ମିଲବାର୍ କଥା ବୋଲି ଭାବୁଥିନୁ। ତାପରେ ଦେଖ, ଏଇନ ଭାତ ହେଇଥିଲା, ଶାଗ କରିଥିଲି, ତାପରେ ଟମାଟୋ ଖଟା ବି କଲି, ତାପରେ ଇହାଦେ ଏଇଟା ସୋୟାବିନ୍ ଆଲୁ ତରକାରୀ କରୁଛେଁ। ଆଉ ଇଆଡ଼େ ମଟର୍ ଚନା ବି ଟିକେ ଥିଲା ବେଲେ ମଟର୍ ଚନା ବି ଟିକେ ଦେଇ ଦେଇଥିନି। ସେଟା ଟିକେ ବଳି ଯାଇଥିଲା ମଟର୍ ଚନା, ତ ହେଥିଲାଗି ଟିକେ ଦେଇ ଦେଇଥିଲି, ଯେତେ ରଖବାର୍ କଥା ରଖିଦେଇଥିନି ଆରୁ। ତ ଏଇଟା ରାନ୍ଧି ରୁନ୍ଧା ଦେଲି, ତାର୍ପରେ ନାନୀ ଆସି ତାର୍ ହେନୁ, ତ ହେ କ୍ଲିପ୍ଟା ନି ନେଇନ ମୁଇଁ। ସେନୁ ମତେ ବହୁତ ସାରା ଆଲୁ ଚପ୍ ଆନି ଦେଇଥିଲା, ତ ମୁଇଁ ସେନ ଖାଇଲି। ଆଜି ଆଲୁ ଚପ୍ କରିଥିଲେ ତାକର୍ ସ୍କୁଲରେ। ତାପରେ ଏଇଟା ଆସିଗଲା ତାକର୍ ସେ ଯେନ୍ ଆମର୍ ୱାଲ୍ରେ ଯେନ୍ ଫଟୋ କଟା ହେସି, ନାଁ ଲେଖା ହେସି, ସେଥିର ଲାଗି ଏଇଟା ଆସି ଯାଇଥିଲେ ନ ଦାଦା। ଇ ତମି ଆରୁ ଆସିଛନ୍। ଏଇଟା ବହୁତ ସୁନ୍ଦର ବାକି ଫୁଲ୍ କାଟୁଛନ୍ ସେ। ଆରୁ ଏଇଟା ପୁରା ଆକ୍ଚୁଆଲି ସେ ସରସ୍ୱତୀ ପୂଜା ଦିନେ ମା ସେ କ୍ରିଏଟିଭିଟି ତାକୁ ବରଦାନ ଦେଲା, ଏନ୍ତା ପୁରା ଦେଇଛନ୍ ବୋଲେ ଆମେ ଏଇଟା କଥା ହଉଥିନୁ କି ଏତ୍କି କଳା ମା ସରସ୍ୱତୀର୍ ଲାଗି ଏକା ମିଲିଛେ ବୋଲିକରି। ଆଏଜ୍ ତାକର୍ ଦିନ ନା, ଆର୍ ଫେର୍ ସେଥି ଏତେ ସୁନ୍ଦର କରାହଉଛେ। ତାର୍ପରେ ଏଇଟା 3 ବାଜି ଯାଇଥିଲା, 3:30 ଯାଇଥିଲା ନ, ବେଲେ ଏଇଟା ଗାଈ ୱାର୍ଡ଼ ସବୁ ନେଉଥିଲେ ନ ଚରାବାର୍ ଲାଗି। ଆରୁ ଏଇଟା ଦେଖ, ଆମର୍ ସେ ଯେନ୍ କହୁଥିଲି, ସେ ବଡ଼ମା ଯେନ୍ ଯାଇଥିଲେ ବ୍ରତ ଘରକେ, ଏଇଟା ଆସିଛନ୍ ରୁଷାଣୀ। ରୁଷାଣୀ ଏଇଟା ଯାଉଛନ୍ ସମସ୍ତେ। ଏଇଟା ନାଚି ନାଚି ଆସୁଥିଲେ ବେଲେ ସେ କ୍ଲିପ୍ଟା ମୁଇଁ ନେଇ ନି ପାରଲି, ମୁଇଁ ଟିକେ ଭିତରେ ରହିଯାଇଥିଲି ବେଲେ। ଏଇଟା ଯାଉଛନ୍ ଦେଖୁନ୍, ସେନ ମାମୁଁ ମାନେ ଜୁଗିଥିସନ୍, ଆରୁ ଇମାନେ ଏଇଟା ଦୌଡ଼ି ଦୌଡ଼ି ଯାଏସନ୍। ସେଠାନେ କହେସନ୍, "ନାଇଁ ଯଭଞ୍ଜା, ମୋର୍ ଟୁକେଲ୍ ଗୁଟେ ତମକୁ ଦେଇଦେମି।" ଏଇଟା ବ୍ରହ୍ମଚାରୀ ହେବାର୍ ଲାଗି ଯାଉଥିସନ୍। ଦେଖ, ଗୋଡ଼ୁ ଆରୁ ସେ ଦଣ୍ଡ ଧରିକରି ଯାଉଛନ୍ ଛତା ଉଢ଼ିକିନା। ବେଲେ ସେ ବ୍ରହ୍ମଚାରୀ ହେବାର୍ ଲାଗି ଯାଉଥିସନ୍ ବେଲେ ମାମୁଁ ମାନେ କହେସନ୍ କି "ନାଇଁ ଯଭଞ୍ଜା, ଆମେ ଆମର୍ ଟୁକେଲ୍ ଦେଇଦେମୁ" ବୋଲସନ୍, ହେନ୍ତା କହେସନ୍ ସେଟା। ଆରୁ ବ୍ରହ୍ମଚାରୀ ନାଇଁ ହୁଅ ବୋଲିକରି କହେସନ୍। ତ ହେନ୍ତା ଗୁଟେ ଅଛେ। ଅଧା ଲୋକ୍ ମୁଇଁ ପଢ଼ବାର୍ ଲାଗି ଚାହୁଁଛେ, ଆମର୍ ଘରେ ନି ପଢ଼ାବାର୍ ବି ବୋଲସନ୍। ତ ନାଇଁ ନାଇଁ, ମୁଇଁ ପଢ଼ାମି, ରହିଯାଅ ବୋଲସନ୍, ମାମୁଁ ମାନେ କହେସନ୍, ହେନ୍ତା ଟାଇପ୍ର। ତାପରେ ଇନ ନାନୀ ଘର ଶିବ ମନ୍ଦିର୍ ଅଛେ ଦେଖୁନ୍, ହେନ ଶିବ ମନ୍ଦିର୍ ଅଛେ, ଦିଶୁଛେ କେଁ? ଦେଖୁନ୍, ଦେଖୁନ୍ ଶିବ ମନ୍ଦିର୍। ଇ ଶିବ ମନ୍ଦିର୍ରେ ଏଇଟା ମୁଡ଼ିଆ ମାରି ଆସିଥିଲେ ବ୍ରତ ପରେ। ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ ବୋଇଲେ ଲାଇକ୍ ଆଣ୍ଡ